ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଆପଣମାନେ ସଭେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ମୁଇଁ ସସ୍ମିତା ୱେଲକମ୍ କରୁଛେଁ ମୋର ଆଉ ଗୁଟେ ନୂଆ ଭିଡିଓକେ। ଆଉ ଏଇଟା ନିକେ ଆମର ଖେତ୍କେ ଆସିଛୁଁ। ମୋର୍ ବାପା ମାନେ ତା ଆଗରୁ ପଲେଇ ଆସିଥିଲେ ନ, ଶାଗ୍ ଘିଚିବାର ଥିଲା, ତ ଆମେ ଆସ୍ଲା ବେଲେ ସରିଯାଇଥିଲା ନ, ଆମେ ସୁଜ୍ ଖାଲି ବୁଲି ଆସିଛୁଁ। ଆଉ ଏଠାନ ଦେଖୁନ୍, ଆମର କୁଲୁଥ୍ ଜଗା ହେଇଛେ, ଆଉ ସିଆଡ଼େ ଧାନ୍ ଡୁଲି ମାନେ ଧାନ୍ ନୁହେଁ କାଟବାର୍ ତାଲି। ଆଉ ଦେଖୁନ୍, ମୋର୍ ଭାଇ ଆଉ ମୋର୍ ଝିଅ। ତ ମୁଇଁ ତ ଆଗରୁ ଆସିଥିଲି ନ ନା, ବେଲେ ମୁଇଁ ଦିନେ ଯାଇଥିଲି ନ, ଆଉ ମୋର୍ ଝିଅ ଫିର୍ ଆସ୍ଲା ବେଲେ କହୁଥିଲା ସକାଲେ, ଚାଲ୍ ଖେତ୍କେ ଟିକେ ଯିମା ବଏଲା ବେଲେ ମୋର୍ ନାନୀ କହେଲା, ଇହାଦେ କା ନି ଯାଅ, ଘାଏକୁ ବେଲହୁକା ନ ଯିବ, ବୁଲି ବୁଲା କରି ପଲେଇ ଆସ୍ବ ବଏଲା ବେଲେ ସକାଲେ ନି ଯାଇଥାଇ ନ, ତ କହେଲି ଇହାଦେକା ଚାଲ୍ ବୁଲି ଆମା ବୋଲିକରି। ଆଉ ଏଇଟା ଆମର୍ ଗାଁର ବ୍ରିଜ୍ ଦେଖୁନ୍, ବେଲେ ଇ ଜୋର୍କେ ନିକେ ଆଗରୁ ସମସ୍ତେ ଗାଧି ଆସୁଥିଲେ, ଆମେ ବି ଯାଉଥିଲୁ, ବେଲେ ଆମର୍ ହେନ୍ତା ଗାଧୁଆ ଘର୍ କାଣା ନି ଥାଏ, ଜୋର୍କେ ବନ୍ଧକେ ଗାଧି ଯାଉଥିଲୁ। ଏବେ ସିନା ଏଇଟା ଗାଧୁଆ ଘର୍ ବନା ହେଇଛେ, ଆଉ ଆମେ ନିକେ ଇ ସାଇଡ୍ ଆଡ଼େ ଗାଧି ଆଉଥିଲୁ। ଆଉ ଏବେକାର କେହି ବି ଗାଧି ନି ଆସିପାର୍ ନ, ବଏଲେ ନିକେ ପୁରା ଜଙ୍ଗଲ୍ ହେଇଗଲାନ, କେତେ ସାରା କାଶତଣ୍ଡି ଫୁଲ୍ ଦେଖୁନ୍, ଆଉ ପୁରା ଏକ୍ଲା ବି ଯିବାର୍ ଲାଗି ଡର୍ ଲାଗ୍ବା ନିକେ, ହେଥିର୍ ଲାଗି ଆଉ ବେଶୀ ଲୋକ୍ କେହି ବି ନି ଯିବାର୍ ନ। ସବୁଆଡ଼େ ଦେଖୁନ୍, ଆଉ ନିକେ ଏଇଟା ଖରା ବି ହଉଥିଲା, ତାଲି ଆମେ ଗଲା ବେଲେ 4 ବାଜିଥିଲା ନା, ହେଥିର୍ ଲାଗି। ତ ଇନ ମୋର୍ ଭାଇ, ମୋର୍ ଝିଅ ଆଉ ମୁଇଁ କିରି ଯାଉଥିଲୁ। ଆଉ ଇନ ମୋର୍ ଭାଇ ଦେଖୁନ୍, ଭୁଜା ଖାଇତେ ଯାଉଛେ। ବରଗଛଟେ ଥିଲା ଯେ କିନି, ଇଠାନ୍‌କେ ଯେତେ ଚଢ଼େନ୍ ଭଲିଆ ଦିଶୁଛି। କାଣା ଦେଖିବୁ? ଏକ୍ଲା ଆଏବାର୍ ଲାଗି ଡରି। ତ ଆଗରୁ ନିକେ ଏଠାନେ ବହୁତ ବଡ଼ ବରଗଛ୍ ଟେ ଥିଲା ପୁରା ହେଠାନ, ବେଲେ ପୁରା ଆମେ ଡରି, ବେଲେ ଯିଏ ବି ଏକ୍ଲା ଗଲେ ଏକା ପୁରା ଡର୍ ଲାଗିଯାଏ, ଜୀବନ୍ ପୁରା ଧକ୍ କରି ହେତେ ଇଆଡ଼ୁ ସିଆଡ଼ୁ ଦେଖି ନି ହୁଏ, ହେତେ ବଡ଼ ବରଗଛ୍ ଥିଲା। ସେଟାକେ କାଟ୍ଲେ ଆଉ ବ୍ରିଜ୍ ବନା ହେଲା ବେଲେ ଆଉ କିଛି ନାଇଁ ଲାଇନ, ଏକ୍ଲା ବି ଆନା ଜାନା ହେଇପାରବେ। ତ ଏଇଟା ଆମେ ନିକେ ଆମର୍ ଖେତ୍କେ ବି ପହଞ୍ଚି ଆସିଥିଲୁ ନ କଥା ହେଇ ହେଇ। ତ ଇନ ନିକେ ଆମର୍ ଯେତେ ପୁରା କାଲି ସେଦିନ ଦେଖିଥିଲି କେତେ ଶାଗ୍ ଥିଲା ନା, ତ ଏଇଟା ଦେଖୁନ୍, ପୁରା ସବୁ ସରେଇ ଦେଇଥିଲେ ନ, ଆଉ ଇନ ଶାଗ୍ ଘିଚୁଥିଲେ। ମୋର୍ ବାପା, ମୋର୍ ଦାଦା, ମୋର୍ ନାନୀ ଆମେ ଚାଲିତେଲ୍ ପଛକେ ଆସ୍ଲୁ। ମୋର୍ ନାନୀ ଚାଲିତେଲ୍ ଖେତ୍କେ ଯାଇ ନି ପାରବାର୍ ନା, ବେଲେ ହେଥିର୍ ଲାଗି ମୋର୍ ଦାଦା ଗାଡ଼ିରେ ବସି ଆନ୍ସି, ଆଉ ଏନ୍ତା ଗୋଡ଼ ହାତ ଲମେଇ କରି ଏକା ଶାଗ୍ ଘିଚ୍ସି ନ। ଘରକେ ନିକେ ବେପାରୀ ମାନେ ନେଇ ଆଇସନ୍ ବେଲେ ଦେଇ ଦେସନ୍ ହେନ୍ତା କମ୍ ଦାମ୍‌କେ, 10 ଟଙ୍କା 15 ଟଙ୍କାକେ। ତାରପରେ ଏବେକା ନିକେ ଇଟା 2 ଦିନ୍ ହେଲା ନି ଆସ୍ବାର୍ ବେଲେ ମୋର୍ ଦାଦା ଇଟା ସକାଲୁ ବଡ଼ି ଭୋରୁ ଉଠିକରି ବିକି ଯିବାର୍‌କେ ପଡୁଛେ। ତ ଦେଖୁନ୍, ସବୁଆଡ଼େ ଥରେ ପୁରା ଆପଣମାନକେ ଦେଖେଇ ଦଉଛେଁ। ଏଗୁଡ଼ା ଆମର୍ ଧାନ୍ ଦେଖୁନ୍, ଆଉ ଆମରଟା କି ମୋର୍ କାକା ଘରଟା ଯେ କେତେ ବଢ଼ିଆ ଫଲିଛେ, ମୋର୍ କାକାଟା ଘରଟା ଭଲିଆ ଲାଗୁଛେ। ତ ଏଇଟା ପାଚି ଗଲାନ, ନି ଦାଏବାର୍ ତାଲି, ଆଉ ଏଇଟା ଗୁଟେ ଡୁଲି ଦାଏଲେ ଆଉ ବହୁତଟି ଡୁଲି ମାନେ ଦାଏବାର୍ ଥିଲା ତାଲି, ବେଲେ ସବୁ ଧାନ୍ ପାରେ କି ନି ପାଚବାର୍ ନା, ଅଧା ପାଚୁଛେ, ଅଧା କଞ୍ଚା ହଉଛେ। ଏନ୍ତା ଆମେ ଇନୁ ଗଲା ବାଟେ ଆରି ଆରି ନିକେ ସାପଟେ ବି ଦେଖିଲୁ। ତାପରେ ଏଇଟା ଆମର କୁଲୁଥ୍ ଆଁଟ୍‌କେ ପଲେଇ ଆଇଥିନୁ। ଏନ କୁଲୁଥ୍ ବୁନ୍ଦା ବୁନା ହେଇସି ଦେଖୁନ୍। ଏଇଟା ଆଁଟ୍ ଗୁଟେ ନା ମୁଗଫଲି ମାନେ କରସୁଁ, ତାପରେ ଏଇଟା କୁଲୁଥ୍ ବୁନିଛୁଁ, ଆଉ ଏଇଟା ଗୁଟେ ମହୁଲ ଗଛ୍। ଆଗରୁ ଥରେ ମହୁଲ ଗଛ୍ ଆପଣମାନଙ୍କର ସାଙ୍ଗେ ଇ ରାସ୍ତା ମାନେ ପୁରା ସଫା ହେଇଥିଲା, ଏବେକା ଏଇଟା ପୁରା ଜଙ୍ଗଲ ବାଗିର୍ ହେଇଗଲାନ, ନା ତ ପୁରା ସଫା। ହାଇ କୁଜି। ଲାଜା ହେଇଯାଉଛେ ମୋର୍ ଝିଅ। ଆଉ ଏଇଟା ମୋର୍ ଭାଇ, ଭାଇ ହାଇ, ଭାଇ ତୁଇ ହାଇ କରିଦେ। ହାଇ ପୁରି। ଟ୍ରାକ୍ଟର ଆନିକିରି ଏବେ ଏଇଟା ପହ୍ଲା ପକେଇ ଯାଉଛନ୍ ଡାଲୋ ଧାନ୍ କରବାର୍ ଲାଗି। ହଁ। ତାରପରେ ଏଇଟା ଆମେ ଉପରକେ ନେଇ ଯାଇଥିନୁ, ଖେତ୍‌ରେ ସବୁଆଡ଼େ ବୁଲି ବୁଲା ଦେଇଥିନୁ, ଆଉ ଏଇଟା ଆମେ ଆସୁଥିଲୁ। ଆଉ ବେଶୀ ଉପରକେ ନେଇ ଯାଇଥିନୁ, ଆଉ ବି ଆମର ଖେତ୍ ମାନେ ଅଛେ ତାହେଲେ। ଏଇଟା ବାଟେ ବାଟେ ଯେନ୍ ଥିଲା ନି କେଁ ରୋଡ ତରାନ, ସେନୁ ଖାଲି ପଲେଇ ଆସିଥିଲୁ ନ, ଆଉ ବେଶୀ ଦୁରିଆ ନି ଯାଇ। ବେଲେ ସିଆଡ଼େ କିଏ ଏକା ନି ଥାଇ, ଇ ବାଟେ ବାଟେ ସବେ ଥିଲେ। ବେଲେ ମୁଇଁ ଆଉ ମୋର୍ ଝିଅ ଆମେ ଦୁଇ ଜଣ ଖାଲି କାଣା ଯେ ମୋର୍ ରୁଡ଼େ ରୁଡ଼େ ବୋଲି ନି ଯାଇଥାଇ ନ, ବନେ ଟିକେ ଦୁରିଆ ନା, ଫିର୍ ବି ତ ଆମର୍ ଘରୁ କେତେ ଦୁରିଆ ପଡ଼ି ଯାଏସି ଆମର୍ ଖେତ୍। ତ ଏଇଟା ଚାଲିତେଲ୍ ଯାଉଥିଲୁ, ଆଉ ମୋର୍ ଭାଇ ତ କେତେ ଉତ୍ପାତ୍ ଯେ ପୁରା ନି କହନ, ସେ କାର୍ କଥା ବି ନି ଶୁଣୁଥାଇ ବିଲକୁଲ, କଥା ଏକା ନି ମାନେ। ଆଗରୁ ଇଆଡୁ ରାସ୍ତା ଥିଲା, ଏବେ ଏଇଟା ଇଆଡୁ ନୂଆ କରିଛନ୍। ବେଲେ ଇଆଡୁ କାଦୁ କୁଦା, ତାମାନେ ପୁରା ଯାଇ ବି ନି ହୁଏ ପାଏନ୍ ବର୍ଷା ହେଲେ, ହେତରର୍ ଲାଗି। ଆଉ ଏଇଟା ଗୁଟେ ନୂଆ ରାସ୍ତା ଏଇ ବାଟରେ। ଦେଖୁନ୍, ପୁରା ଭଲ୍ ଲାଗୁଛେ ଆଜି ଖେତ୍‌କେ ବୁଲି ବୁଲା କରି ଯିବାର୍ ଲାଗି। ବହୁତ ଦିନ ହେଲା ଏତେ ଦୁରିଆ ଚଲା ଚୁଲି ନି କରିଥାଇ। ହଁ। ତ ଦେଖୁନ୍, ରୁଡ଼େ ରୁଡ଼େ ଗଲେ ନିକେ ପୁରା ସେ ଆଉ ଆଗକେ ଅଛେ ତାଲି, ପୁରା ବାଟେ ବାଟେ ମହୁଲ ଗଛଟେ ଅଛେ ଆମରଟା। ଆଉ ଏଇଟା ନିକେ ମୋର୍ ଭାଇ ମୋବାଇଲ ଧରିଥିଲା, ମୁଇଁ ଭିଡିଓ ବନେଇ ଦେଇଛେଁ, ତମେ ଚାଲ ବୋଲିକିରି। ତ ଏଇଟା ମୁଇଁ ଆଉ ମୋର୍ ଝିଅ ଯଉଥିଲୁ, ବେଲେ ସେ ଆଗେ ମୋର୍ ବାପା ମାନେ ଶାଗ୍ ଘିଚୁଥିଲେ ନା, ହେତରର୍ ଲାଗି। ଆଉ ଇନୁ ଗଲୁ ଫିରି ଘେ, ଆଉ ତାପରେ ମୁଇଁ ତ ଖେତ୍‌କେ ହେନ୍ତା ଯାଉଥିସିନ ବୋଲେ ଆମର୍ ଗାଁ ହେଲେ ଯେବେ ଥରେ ହେଲେ ବୁଲି ଯାଏସି। ମୋର୍ ଝିଅ ମାନେ ବେଶୀ ଟାଇମ୍ ନି ରହନ୍ କି ଆସି ବି ନି ପାରନ୍, ତ ହେତରର୍ ଲାଗି ସେମାନେ ନି ଯାଇପାରନ୍। ତ ଯେନ୍ ଦିନୁ ଦିନେ ଦୁଇ ଦିନ ଏନ୍ତା ରହେବାର୍ ଥିସି ନିକେ, ଚାଲ୍ ବୁଲି ବୁଲା କରି ଆସ୍ମା ବୋଲସନ୍। ଆଉ ହେ ମୋର୍ ଛୋଟ୍ ଭାଇକେ ଆନିଥିଲୁ ହେଲା, ଇ ବଡ଼ଟାକେ ନି ଆନିଥାଇ। ତ ସେ ଦେଖୁନ୍, ସେ ଦୁଇ ଜଣ ଭେଟ୍ ପଡ଼ଲେ ବୋଲେ ବହୁତ ପୁରା ମାର୍ ଲାଗସନ୍। ଆଉ ମୋର୍ ଭାଇ କେଡ଼େଟା ଆଉ ତାର୍ ସାଇକେଲ୍ ଦେଖୁନ୍ କେଡ଼େଟା ଆନିଛେ ପୁରା। ଆଉ ପୁରା ରାସ୍ତା ଦେଖୁନ୍, କେହି ବି ନାଇନ, ବେଶୀ ଗାଡ଼ି ମଟର୍ ବି ଆନା ଜାନା ନି ହଉଥାଇ। ଆଉ ଏତେ ପଡ଼ିଯିବୁ ବୋଲେ ବି ସେ ନି ମାନେ, ଏତେ ବଡ଼ ସାଇକେଲ୍ ଏକା ଫିର୍ ଘରକେ ଗଲା। ତାପରେ ଇଠାନ ନିକେ ସବୁ ଶାଗ୍‌କେ ଘିଚି ଦେଇଥିଲେ ନ। ଦେଖୁନ୍, ସେ ନେକ୍ସଟ ଭିଡ଼ିଓରେ ଦେଖିଥିଲି କେତେ ସାରା ଶାଗ୍ ଥିଲା ନା। ହ୍ୟାଲୋ। ହଁ। ଝିଅ। ହାଏ। ଇଟା ମୁଇଁ ଆମର୍ ଶାଗ୍ ଭରୁଛେଁ, କାଏଲ୍‌କେ ସକାଲୁ ବିକିଦେମି। ଆମର୍ ଶାଗ୍ ଘିଚା ସବ୍ ସରି। ଆମର୍ ଶାଗ୍ ଘିଚା ଫିନିଶ୍ ହେଲା, ସରିଗଲା। ଆରୁ ଆଜ୍ ଆମର୍ 50 ଟଙ୍କିଆ ଭୂତେ ନି ଆସି ନ କିଛି, ଇହାଦେ ଭିଡ଼ିଓ ବନେଇଛେ। ନାନୀକେ ଟିକେ ଦେଖେଇ ଦେ। ହଁ। ମୋର୍ ନାନୀ ଗୁଟେ ଜନ ବି ଥିଲେ ନୁରି ନୁରା କରି ପୁରା ଘିଚି ପକଉଛେ। ନା ନାନୀ, ଦେଖେଇ ଦେ ଟିକେ ଇଆଡ଼େ। କାଁ କରୁଛୁ କହ? ଶାଗ୍ ଘିଚୁଛୁ? ଇ ଗୁଟେ ଭିଡ଼ିଓକେ ଭଏସ୍ ଓଭର୍ ଦେବାର୍ ଲାଗି ନିକା ମତେ ପୁରା 3 ଦିନ୍ ଲାଗିଯାଇଛେ। 3 ଦିନ୍ ବେଲେ ନିକା ଦିନେ ସନ୍ଧ୍ୟା ଟାଇମ୍‌ରେ ଖେତୁ ଆଇଲି ଆଉ ଭଏସ୍ ଓଭର୍ ଦଉଥିଲି ବେଲେ ମୋର୍ ବାପା କହିଲେ କି ମାଂସ ରାନ୍ଧବୁ ଆ ବୋଇଲେ, ବେଲେ ସେଟା ମୁଇଁ ରାନ୍ଧବାର୍ ଲାଗି ପଲେଇ ଗଲି। ତାପରେ ନେକ୍ସଟ ରାତିରେ ଯେତେବେଲେ ଭଏସ୍ ଓଭର୍ ଦଉଥିଲି, ମୋର୍ ଦାଦା ଆଏଲା ଆଉ ଭାତ୍ ଦେ ବୋଇଲା, ଫିର୍ ଭାତ୍ ଦେଇଗଲି। ଆଉ ରାତିରେ ଭଏସ୍ ଓଭର୍ ନି ଦେଲି ନ, ତିନ୍ ଥର୍ ଲେଖାନ୍ କାଣା ବନ୍ଦ କରୁଛେନ ବୋଲି ବିତବିତା ଲାଗ୍ସି ନା, ହେଥିର୍ ଲାଗି। ତାପରେ ଆଜି ସକାଲେ ଏନ୍ତା ଭଏସ୍ ଓଭର୍ ଦଉଥିଲି ଟିକେ, ସେନ୍‌କେ ମୋର୍ ନାନୀ, ମୋର୍ ଦାଦା ମାନେ ସଭେ ଯାଉଛନ୍, ରଡୁଛନ୍ ବୋଇଲେ, ହେଥିର୍ ଲାଗି ମୁଇଁ ଫିର୍ ଉପରକେ ଆଇଲି ଆଉ କେହି ନି ଥାଇ ବୋଇଲେ ଫିର୍ ଭଏସ୍ ଓଭର୍ ଦେଲି। ଗୁଟେ ଭିଡ଼ିଓ କେନ୍ତା ବାର୍ ବାର୍ ଏଡିଟିଂ କରବାଟା ପୁରା ମୁଡ୍ ଖରାପ୍ ହେଇଯାଏସି। କାଣା ବୋଇଲେ କାଣା କହେମି ବୋଲିକିରି ଯଦି ବି ଭାବିଥିବି ବୋଇଲେ ସେଟା ଭୁଲି ହେଇଯାଏସି। ତାପରେ ଏଇଟା ମୋର୍ ନାନୀ ନିକା, ନାନୀକେ ମୋର୍ ଦାଦା ଏଇଟା ଗାଡ଼ିରେ ନେଇକିରି ଯାଇଥିଲା ଖେତ୍‌କେ, ସେ ବହୁତ ଦୁରିଆ ଚାଲିତେଲ୍ ଆସି ନି ପାରିଥାଇ ନ, ହେଥିର୍ ଲାଗି। ତାପରେ ଏଇଟା ମୋର୍ ଭାଇକେ ବି ବସେଇକିରି ନିଅ ବୋଲୁଥିନୁ, ବାକି ମୋର୍ ନାନୀ ବସି ନି ପାରିଥାଇ ଗାଡ଼ିରେ, ତ ହେଥିର୍ ଲାଗି ତାହାକେ ଫିର୍ ଉତରେଇ ଦେସୁଁ ଆଉ ଆମେ ଚାଲିତେଲ୍ ଯାଏସୁଁ। ଆଉ ଏଇଟା ଆମେ ଘରକେ ଆସ୍ଲା ପରେ ନିକା ମୋର୍ ଭାଉଜ ଆଉ ମୋର୍ ମା କରି ନିକା ସେ ଚେର୍ ଚୁରା କରି ଦୁରା ବାଗିର୍ ଘିଚି ଆନିଥିଲା, ମୋର୍ ନାନୀ ତା ସେଟାକେ ବାଛି ବାଛି ବୋଇଲେ ବେଟି ଦେଇକିରି କାଟି ଦଉଥିଲେ ପନକିରେ ନା, ତ ଚେର୍ ଚୁରା ଥିଲେ କିଏ ହେଲେ ନେବା ନା। ତ ହେଥିର୍ ଲାଗି ବୋଇଲେ ଖେତୁ ମୋର୍ ନାନୀକେ ଶାଗ୍ ନି ଘିଚି ଦେଲା। ତାପରେ ସେ ଆମର୍ ବାବୁକେ ସେକବାର୍ ଟାଇମ୍ ହେଇଯାଇଥିଲା ନା, ବୋଇଲେ ହେଥିର୍ ଲାଗି ସେ ଛେକି ଗଲା ବେଲେ ଇଆଡ଼େ ମୁଇଁ ରନ୍ଧା ରୁନ୍ଧି କରୁଥିନି ବୋଇଲେ ମୋର୍ ଭାଉଜ ଆର୍ ମୋର୍ ମା ବାଛିକିରି ଶାଗ୍‌କେ କାଟି ଦଉଥିଲେ, ବିକିଦେମି ବୋଇଲା ବେଲେ ହେଥିର୍ ଲାଗି। ଆଉ ଇଆଡ଼େ ଦେଖୁନ୍, ଏଇଟା ମାଂସ ଆନି ଦେଇଥିଲେ ନ, ଚିକେନ୍। ଆଉ ଇନ ମୁଇଁ ମସଲା ବସେଇଥିନି, ନି ହେଇଥାଇ ତାଲେ ନ। ଆଜି ଚୁଲି ବୋଇଲେ ଆଜି ବୋଇଲେ ସବୁଦିନ ଏକା ଚୁଲି ବନାସୁଁ ଆମର୍ ଘରେ ଏନ୍ତା ମାଂସ ମୁଂସ କାଣା ଏସା ହେଲେ। ତାପରେ ଏଇଟା ନିକେ ସକାଲର ଟାଇମ୍ ହଉଥିଲା, ଆଉ ଦେଖୁନ୍ 7:30 କି 7 ବାଜି ଯାଇଥିଲା ନ, ଆଉ କେତେ କୁହୁଡ଼ି କରିଥିଲା। ଦିନେ ତ ପୁରା 9 ବଜେ କୁହୁଡ଼ି ଛାଡ଼ିଛେ ନ, ବହୁତ ଥଣ୍ଡା ଲାଗୁଛେ। ଆମର୍ ଆଡ଼େ ତ ହେତେ ବେଶୀ ଥଣ୍ଡା ନି ଲାଗୁଥାଇ ତାଲେ ନ, ଆର୍ କାର କାର ଆଡ଼େ ଥଣ୍ଡା ଲାଗୁଛେ ଯେ ମତେ କମେଣ୍ଟରେ କହେବେ। ତାପରେ ଏଇଟା ଆମର୍ ଛେଲ୍ ଛୁଆମାନେ ଏନ ବନ୍ଧା ହେଇଥିଲେ ବେଲେ ମୋର୍ ନାନୀ ବନ୍ଧେଇ ବୁନ୍ଧା କରି ସବୁକେ ସଫା କରି ଦଉଛେ। ବେଲେ ନିକେ ଇମାନେ ଦିନ୍ ଯାକର୍ ଏକା ବାହାରେ ରହେସନ୍ ଆଉ ରାତିରେ ନିକେ ଇ ଛେଲ୍ ଛୁଆମାନକେ ବି ଆଉ ଘରକେ ନିଆ ହେସି, ବେଲେ ବାହାରେ ନି ରଖୁଁ, କୁକୁର୍ କୁକୁରା ଚାବି ଦେବେ ବୋଲିକରି। ତାପରେ ଇଆଡ଼େ ମୋର୍ ଭାଇ ଏଇଟା ବ୍ରଶ୍ ଟିକେ ଥଣ୍ଡା ଲାଗିଥିଲା ନା ବେଲେ ସ୍ୱେଟର୍ ପିନ୍ଧିକିରି ପଲେଇ ଆସିଥିଲା, ବ୍ରଶ୍ କରବା, ଖାଇବା ଆଉ ଫିର୍ ଟିଉସନ୍ ଯିବା ନା, ହେଥିର୍ ଲାଗି। ତ ଆଜିର୍ ଭିଡ଼ିଓ ଏତ୍କି ଥିଲା, କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ଭିଡ଼ିଓ ଭଲ୍ ଲାଗିଥିବା ବୋଇଲେ ସବସ୍କ୍ରାଇବ୍ କରିଦେବେ ଆଉ ସେୟାର ବି କରବେ। ଦେଖାମା ଗୁଟେ ନେକ୍ସଟ ଭିଡ଼ିଓରେ। ବାଏ ବାଏ, ନମସ୍କାର, ଜୟ ଜଗନ୍ନାଥ।